ମୁହିଁ ବାରୁତ। ତୋ କୃପା ହେଲେ କରିବି ପ୍ରକାଶ, ତୋ କୃପା ହେଲେ କରିବି ପ୍ରକାଶ, ମୋ କଣ୍ଠେ କମଳାସୀନ ବସ, ପଦ ଦେଉଥିବ କହି। ନ ଆସିଲା ପଦ ଦେବୁ ବତାଇ ଗୋ ମହାମାୟୀ, ମହାମାୟୀ। ମାଗୋ ମୋ ଠାରେ ସୁଦୟା ହୋଇ ଗୋ ମହାମାୟୀ। ମହାବାକ୍ୟ ଦେବୀ ମା ସରସ୍ୱତୀ, ପରା ସଭା ପାଏ ବୀଣା ଭାରତୀ। ତ କେତେବେଲେ ବାବା ଯୋଗ ନି ଛାଡ଼ବା। ବେଲେ ପିରେ ଦି ପିରେ ନାଇଁ ଶୁନବା। ବିଲକୁଲ ନାଇଁ। ମାମୁ ଗୋ, ମା ଯେନ୍ କାଲେ ମନ୍ଦିର କେ ଆଇଛୁଁ ଗୋ। ହଏ। ପହଲା କରି କାହାକେ ଡାକମା ବୋଲୁଛେଁ? ଏ ମା, ଧୀର ମାନ ପଥର କାଟେ ଆର୍ ହରବର ହେଲେ ଆଣ୍ଠୁ ଗୋଡ଼ ଫାଟେ ବୋଲୁଛ। ମାମୁ ଗୋ, ବୋଲେ ଧୀରେ ଧୀରେ ଯିମା ନାଇଁ କେଁ? ନା ରେ ରଇକ୍ଷା, କିଛି ନି ହେବା, ଉତ୍ପାତ ହେଇ ମଲୁ ନ କେଁ ବୋଲୁଛେଁ। ମାମୁ ଗୋ, ଆଗୋ ପିଲା, ପହଲା କାହାକେ ଡାକମା ବୋଲୁଛେଁ? ଏ ମା, ହେଟା ବି ନି ଜାନବା। ଆଗୋ। ଡାକ ଗୋ ମାକେ। କାକେ? ମାକେ ଡାକ। ମାକେ ଡାକ ଦେଲେ ଶୁନବେ? ହଏ ବୁତା। ମାମୁ ଗୋ, ସତ୍ୟ ଶୁନବେ। ମାମୁ ଗୋ, ମାର ଯେ ଖୁଦ୍ କୁଣା ହେଲେ। ବାପା ଯେ ସୁନା ମୁଡ଼ା ବଲସନ୍। ଯାହାର ମା ନେଇ। ତାର ନା ନେଇ। ବୋଲେ ମାକେ ଡାକ ଦେଲେ ଆମର ଡାକେ ଶୁନବେ ଗୋ? ଲେବଡ଼େଇ ଯେ। କାଁ କରମି? ଲେବଡ଼େଇ। ରଇକ୍ଷା। ମାମୁ ଗୋ, ହେନ୍ତା ହେଲେ ମାକେ ପିରେ ଡାକ ଦେମା। ଓ ବୁତା। ଓଏ। ଏ ତତେ ମା ବୋଲି ଡାକୁଛେ ଗୋ। ରଇକ୍ଷା, ମୋର କାନ ପର୍ଦା ଫାଟି ଯିବାର ବେଲେ। କିଛି ନେ, ଚିରି ହେଇଯିବା। ଏ ମୋର ଡାକ ନାଇଁ ଶୁନୁଛୁ। ମାମୁ ଗୋ, ଆର୍ ମୋର ବେଲକେ କାଁ ହେଲା ଯେ ମା ମନେ ରହିଛୁ। ଜନନୀ ତୁଇ ଗୋ ମା ସମଲେଶ୍ୱରୀ। ଜଗତର ଜନନୀ ତୁଇ ଗୋ ମା ମାହେଶ୍ୱରୀ। ମା ସମଲେଶ୍ୱରୀ, ମା ମାହେଶ୍ୱରୀ, ମା ସମଲେଶ୍ୱରୀ, ମା ମାହେଶ୍ୱରୀ। ଶୁଣିବୁ ଗୁହାରି। ମାମୁ ଗୋ, ଆଦି ଶକ୍ତି ମା ମାହେଶ୍ୱରୀ। ଘେନ କର ମୋର ଗୁହାରି। ବୋଲି ଡାକୁଛେଁ ଗୋ, ମୋ ଡାକ୍ ନାଇଁ ଶୁନୁଛୁ। ଆର୍ ମୋର୍ ବେଲକେ କାଏଁ ହେଲା ଯେ ମାମୁଁ ନେ ରହିଛୁ। ତତେ ମା ବୋଲି ଡାକୁଛେଁ ଗୋ, ମୋ ଡାକ୍ ନାଇଁ ଶୁନୁଛୁ। ଆର୍ ମୋର୍ ବେଲକେ କାଏଁ ହେଲା ଯେ ମାମୁଁ ନେ ରହିଛୁ। ଜଗତ ଜନନୀ ତୁଇ ଗୋ ମା ସମଲେଶ୍ୱରୀ। ଜଗତ ଜନନୀ ତୁଇ ଗୋ ମା ମାହେଶ୍ୱରୀ, ମା ସମଲେଶ୍ୱରୀ, ମା ମାହେଶ୍ୱରୀ, ମା ସମଲେଶ୍ୱରୀ, ମା ମାହେଶ୍ୱରୀ। ଶୁଣିବୁ ଗୁହାରି। ନା ରେ ରଇଖିଆ, କାଁ ହଉଛେ ବୋଲଛେ? ଏ ମା, ମୋର୍ ଗାଡ଼ିର୍ ବ୍ରେକ୍ ଫେଲ୍, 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 ଫେଲ୍ ବତଉଛେ। ସତ୍ୟ ବସ। ହଏ। ଆଦି ଶକ୍ତି ମା ମାହେଶ୍ୱରୀ, ଘେନ କର ମୋର ଗୁହାରି। ଶକ୍ତି ମା ମାହେଶ୍ୱରୀ, ଘେନ କର ମୋର ଗୁହାରି। ଦେଖ ବୋଲୁଛେ। ମା ଦେଲେ କି ନି ବୋଲୁଛେ? ହଏ। ମାମୁ ଗୋ। ଓ। ମା, ମା ନି ଦେବାର ତାଲି ଗୋ। ନାଇଁ ଦେବା? ବୋଲେ ମନ୍ଦିରେ ହାମା ହେବେ। କାଁ ହେମି? ହାମା ହେବେ। ଯେ ମାମୁ ଗୋ। ହାମା ଢାଲି ଦେବେ। ତାପରେ ଶୁନବେ। ହଏ। ଯେ ମାମୁ ଗୋ। ଓ। ମା ଡାକେ ଶୁନଲେ କି ନି ବୋଲୁଛେ? ବିଲକୁଲ ନାଇଁ। ନାଇଁ ଶୁନଲେ। ଏନ୍ତା ବଦରା ଡାକଲେ କେତେବେଲେ ନି ଶୁନ। ବୋଲେ କେନ୍ତା ଡାକଲେ ଶୁନବେ? ଆରେ ତୁମେ ଜାଣ ହେଲେ ପାସରିଛ। ମାମୁ ଗୋ, ମୁଇଁ କାଣା କେ ପାସରିଛେଁ ବୋଲୁଛେଁ? ସେଟା ଆନିଛ ଭାଇ। କାଣା? ସେ ଉଲ୍ଟୁ କୁଚୁ। ମାମୁ ଗୋ, ଅଗରବତୀ ବୋଲୁଛ? ହଏ। ମା ନାଇଁ ତ ଗୋ। ଆର୍ ସେ ଗୋଲ ଗୋଲଟା ସାଇଜ ବାଲା। ନଡ଼ିଆ ବୋଲୁଛ? ହଏ। ମା, ଦୁକାନେ ସରି ଯାଇଥିଲା ଗୋ। ସରି ଯାଇଥିଲା? ଆର୍ ସେଟା ଆନିଛ କି? କାଣା? ସେ ତିନ୍ ଖେଗନିଟା। ବେଲ ପତର ବୋଲୁଛ? ହଏ। ମାମୁ ଗୋ, ଇ ଗାଁ ଥି ତ ମୁଇଁ ବେଲ ଗଛ ନି ପାଇଲି ଗୋ। ଖାଇଦେଲୁ। ଯେ ମନ୍ଦିର କେ ଆଲୋ ସେଟା ହଲାଲ କିନି? ଆରେ ରଇଛା, କାଣା ବୋଲଛ ବୋଲଛେ? ସେଟା ଗୋ। କେନ୍ଟା ଗୋ? ସେ ତଲର ଘଣ୍ଟି। ମାମୁ ଗୋ, ତମେ ତ ଦେଖୁଛ ଗୋ, ମୁଇଁ ବୁଠି ଲୋକଟେ। ମୋର୍ କେନ ହାତ ଦେବା ଯେ ଘଣ୍ଟି ହଲାମି ରେ। ଏ ମା, ଏ ମା, ହେ ପିତଲର ଘଣ୍ଟି ନି ହଲାବାର ତ କେତେବେଲେ ବାବା ନି ଶୁନବେ। ମାମୁ ଗୋ, ବୋଲେ ହେ ଘଣ୍ଟି ହଲାଲେ କି ବାବା ଶୁନବେ? ଏ ପିତଲର ଘଣ୍ଟି ହଲେଇ ଦେଲୁ। ହଁ। ହେଟା ଚଡ଼ମଡ଼େଇ କରି ମା କରେ। ଯେ ମାମୁ ଗୋ, ଆଗୋ ପିଲା, ମା ଆର୍ କେନ୍ତା କଲେ ଶୁନବେ ବୋଲୁଛେଁ? ଏ ମା, ମନ୍ଦିର କେ ଆଇଛ ବୁତା। ହଁ ଗୋ। ଟିକେ କରି ଡାକି ଦିଅ। ଯେ ମାମୁ ଗୋ, ମା କେ ତ ମା ଡାକେ ନାଇଁ ଶୁନଲେ ଗୋ। ହଏ। ବାବା କେ ଫିରେ ଡାକ ଦମା କେ ବୋଲୁଛେଁ? ଏ ବୁଆ, ମାର ପାଖେ ବାବା ଅଛନ୍। ମାମୁ ଗୋ, ମା କେ ରୋଜି ଡାକ ଦେମା, ବାବା କେ ନି ଡାକଲେ ବାବା ହେଲେ ମନ ଦୁଃଖ ନାଇଁ କରନ୍ ଗୋ? ବାବା ପରଛା ପରଖର ହେଇଯାଇଛନ୍, ବାବା ଆଜ୍ ଯୋଗ ଛାଡ଼ି ଦେବେ ପୁତା ତୁଇ। ମାମୁ ଗୋ, ହେନ୍ତା ହେଲେ ବାବା କେ ଫିରେ ଡାକ ଦେମା। ଖାଲି ଆଁଖ ଲୁମି ଦେ। କାଁ କରମି? ଆଁଖ ଲୁମି ଦେ। ଆର୍ ଶୁଆ। ହଏ। ମାମୁ ଗୋ, ହେ ଦୀନ ଜନ ପ୍ରଭୁ ଦୁଃଖ ନାଶନ। ମୁରଲୀଧାରୀ। ମାମୁ ଗୋ, ଏ ଘାଏ ହେଲେ ନାଇଁ ଶୁନୁଚ ରେ ମୋର ଗୁହାରି। ଏ, ଛାଡ଼ି ଦେ। ମାମୁ ଗୋ, ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ହେ ଗୁଟି ଜାଲେ ଗୁପି ଯିବୁ, ଗୁଟି ଜାଲେ ଗୁପି ଯିବୁ। ଏ ତୁମର ଭାବନ କାଥି କର ପାରି। ଆହା, ଦୁଃଖ। ଏ ମୁଇଁ ନୀତି ଜପୁଥିମି ହରି ହରି। ଏ କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ ମୁରାରୀ। ଦୁନିଆ ତୋର ନି ସହେବାର୍ ରେ। ବିଲକୁଲ ନାଇଁ। ବିଲକୁଲ। ମାମୁ ଗୋ। ତୁଇ ଦେଖବୁ ତ କୁକୁରା ଡରିଆ ଯିବି, କୁକୁରା କୁକୁରି ଢିଲି ଦେଲୁ। ହଁ। ପେଠାକେ ଦେଖିଦେଲା ଗଞ୍ଜା। ହେଟା ଫଡ଼ ଫଡ଼। ମନେ ଶିଖିଛୁ ରକ୍ଷା। ହଏ, ତୋତେ ଲାଜ ନାଇଁ। ମାମୁ ଗୋ, ଆର୍ କାଣା ଅଛେ ଜାନିଛ? ବୋଲେ ନାଇଁ ଜାନି। ଅଜମିଲ ମହାପାପୀ ଗୋ, ଅଜମିଲ ମହାପାପୀ। ଅଜମିଲ ମହାପାପୀ ଗୋ, ଅଜମିଲ ମହାପାପୀ। ଗଲା ଭବ ସିନ୍ଧୁ ପ୍ରଭୁ ଜଗବନ୍ଧୁ ତମ ନାଁ ଧରି। ଗଲା ଭବ ସିନ୍ଧୁ ଆହେ ପ୍ରଭୁ ଜଗବନ୍ଧୁ ତମ ନାଁ ଧରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମାୟା ଜାଲେ ପଡ଼ି ଯାଇଛେଁ ଫସି। ଭାବନ ଗାଧି କର ପାରି, ନିତି ଜପୁଥିମି ହରି ହରି, ହରି ହରି। ମାମୁ ଗୋ, ରହି ଯାଗ। ଏ ତୁମର ଭାବନ କାତି କର ପାରି, ନିତି ଜପୁଥିମି ହରି ହରି, ହରି ହରି। ଏ କାହ୍ନୁ କୃଷ୍ଣ ମୁରାରୀ ହୋ, କୃଷ୍ଣ ମୁରାରୀ, କାହ୍ନୁ କୃଷ୍ଣ ମୁରାରୀ ହୋ, କାହ୍ନୁ କୃଷ୍ଣ, କାହ୍ନୁ କୃଷ୍ଣ ମୁରାରୀ। ମାମୁ ଗୋ, ବାବା ଶୁନଲେ ଗୋ। ମାମୁ ଗୋ, ବୋଲେ ବାବା ବି ନାଇଁ ଶୁନଲେ। ନା ରେ, ଗାର୍ ସତୀ ଗାଧିଛୁ କି ନାଇଁ ବୋଲୁଛେ। ଆରେ ରଇଛା, ମୋର୍ ସାମାନ କାଁ ହେଇଛେ? ସବକର୍ ବେରକେ ଶୁଙ୍ଗୁଛନ୍ ଆର୍ ତୋରଟା କେନେ ଶୁଙ୍ଗବାର୍ ସେ? ଶୁଙ୍ଗୁଛନ୍ କି ଶୁନୁଛନ୍ ରେ ରଇଛା? ହଁ, ହେଟା ନୁହଁ। ଯେ ମାମୁ ଗୋ। ଶୁନୁଛନ୍, ଶୁନୁଛନ୍। ଆଗୋ ପିଲା, ବୋଲେ ବାବା ବି ନାଇଁ ଶୁନଲେ। କି ମାତା ବି ନାଇଁ। ମା, ଇନ ମୁଇଁ କାଁ କରମି ବୋଲୁଛେ? କାଁ କରବ? ଘରକେ ଯାସି ନ ଗୋ। ଯିବ ନ? ହଏ ଗୋ। ସତେ ଯିବ? ମା, ସତେ ଗୋ। ଓ ମାଇ ଗଡ୍। କାଁ ହେଲା? ବାରିଆଡ଼େ ପୋକ ଖଟ। ହଏ, କାଁ ହେଲା ଯେ? ବସମି ଘାଏ। ବହୁତ ନି ରଇଛା। ୱା, କାଁ ହେଲା ଗୋ? ମାମୁ ଗୋ। ହଁ, ମୁଇଁ ଯାଉଛେଁ ନ ଗୋ। ଯିବ ନ? ହଏ ଗୋ। ସତେ ଯିବ? ସତେ ଗୋ। ଯ ପୁତା, ଟାଟା। Bye bye. I love you. I hate you. I lover lover you. ଆରେ ରଇଛା। ହୋ ଗୋ। ଏ ରସରକେଲି ବୋ, ଶୁଣ ଶୁଣ ସୁଖିଆ ଜନ, ଦେଇ କରି ମନ ଗୋ, ଦେଇ କରି ମନ। ଶୁଣ ଶୁଣ ସୁଖିଆ ଜନ, ଦେଇ କରି ମନ। ଆପାତ ଗଉଡ଼ ଘରେ ହୋଇଲି ଜନମ, ଆପାତ ଗଉଡ଼ ଘରେ ହୋଇଲି ଜନମ। 9 ବର୍ଷେ ରାଣୀ ଘେନି ଗୋର ପତି ଶଙ୍ଖସେନ, 9 ବର୍ଷେ ରାଣୀ ଘେନି ଗୋର ପତି ଶଙ୍ଖସେନ। ଆର୍ କହିଦେମି ପୁତ୍ର ନାମ ମାମୁ ଗୋ, ଆର୍ କହିଦେମି ପୁତ୍ର ନାମ ପିଲା ଗୋ, ଯଶା ବସା ଜାଣ ସତେ ଆମ୍ବ ଉଲରେ। ଏ ଭାଙ୍ଗି ଆନ ଜାମୁ ଡାଳ ମାମୁ ଗୋ, ଦୁଃଖୀ ହେମା ଝଗଡ଼ାଏ ଘରକେ। ଚାଲବା, ତୁଇ ବୋଲେ ଜାନବୁ। କାଁ ରେ ଗାଡ଼ସୁଆ? ହେଲା ବୋଇଲୁ ଯେ। ମା ଗୋ, ମୋର୍ ନା ହେଲା କା ବୋଇଲି? ଓ ମାଇ ଗଡ୍, ତମେ ହେନ୍ତା ନାଇଁ ବୋଲତ ନ। ମାମୁ ଗୋ। ଓ। ସବୁ ତ କହେଲି, ଫେର୍ କାଁ ହେଲା? ଇ ନା। ତୋର୍ ନା କେ ଜୁହାର। ହଏ ଗୋ। ତୋତେ ଗଲେ ଜୁହାର। ହଁ। ତୁଇ ରାଣୀଟା କାଁ ରେ ମା? ହଏ ଗୋ। ଆରେ ରାଣୀ। ନା ରେ ଗାଡ଼ସୁଆ। ଜୁହାର ମା ତୋତେ। ହଏ ଗୋ। ଆରେ ଆଡଜଷ୍ଟ କରବୁ ଘା ମତେ। କହୁଥିନି ଗାଡ଼ସୁଆ। ଇ ଚାର ଅଙ୍ଗଲିଆ ଏଭେନି ଚଲବା। ଆରେ କେନ୍ଟା ଚଲୁଛେ? ବର୍ତ୍ତମାନ ସେ ଲମ୍ହାଟା। ଲମ୍ହାଟା? ଆଧାର କାର୍ଡ। ବୋଲେ ଅରିଜିନାଲଟା ପଚରଉଛ? ହୋ। ଓ, କେନ୍ କହେଲେ ନି ହୁଏ କେନ୍? ଏ ମା, ଉଧାରି ନେଇ ଗୋ ଧନର ପଇସା ଦେଲେ ଖାଇବ ପାନ ବେଲା। ଆର୍ ଯାହାକେ ଦବ ଗୋ ମନ? ସେ ଖୁଆବା ବଙ୍ଗଲା ପାନ। ଆହା। ପାନ ବିଡ଼େ ଖାଇଥିବୁ ବୋଲେ ମାକଡ଼ କି ନା ତୁନ ଲାଲ ନି ଦିଶତୁ ଲେଖା। ମାମୁ ଗୋ, ବୋଲେ ତୁମେ ମୋର ଅରିଜିନାଲ ନାଁ ପଚରଉଛ? ହୋ। ବୋଲେ କହିଦେମା। ହେ ବାଦଲ ତରା ତରା ଜୁଗୁର ଜୁଗୁର ଗୋ ଢୁଲିଆ। ଆର୍ ମୋର ଚେହେରା ପୁରା ମଲିପୁର। କିଏ କହିଦେବା କାରେ ମା, ତୋରଟା ଦବ ଦବେଇ ଯାଉଛେ, ଦବ ଦବେଇ ଯାଉଛେ। ମାମୁ ଗୋ, ଏ ବାଦଲ ତରା ତରା ଜୁଗୁଲ ଜୁଗୁଲ ଗୋ ଢୁଲିଆ। ମୋର ଚେହେରା ପୁରା ମଲିପୁର। ଏ ବାଦଲ ତରା ତରା ଜୁଗୁଲ ଜୁଗୁଲ ଗୋ ଢୁଲିଆ। ମୋର ଚେହେରା ପୁରା ମଲିପୁର। ଏ ନାଁ ମୋର କୁଟିଲା ମା ଓଟେ ଜଟିଲା। ଦିନେ ଜନମ ମୋର କରମ ଫାଟିଲା। ନମସ୍କାର ଦିଦି। ବୋଲେ ଏଥା ଗୋ ଛୁଆ ପିଲା ଦର୍ଜନେ ହଉ ତୋତେ। ତୁଇ ଉଆଁ ସେନ୍ତା। ଓଏ ଗୋ। ତୁଇ ଉଆଁ ଦିନେ ଜନମ ହେଇଛୁ। ହେଥିର୍ ଲାଗି ତ ଯାହାକେ ସେଟିଂ କଲେ ପଲେଇ ଯାଉଛୁ। ଏ ମା, ବୋଲେ ମୋର୍ ପାଖକେ ନିଆ ପୁତା ଥୁର୍ ଘୋଚ୍ ଘୋଚ୍। କାଁ ହେଲା ଯେ ଗୋ? ଏ ଯେ ଉଆଁ ଦିନେ ଜନମ ହେଇତେ ଯେ ତାର ପନତ ହାବା ବାଜଲେ ଲୋକ୍ ମରସନ୍। ମାମୁ ଗୋ। ତୁଇ ମତେ ସକଲିବାର ପିଲା ନି କରବାର ତ। ମା, ତମେ ହେନ୍ତା ବୁଝଲ। କେନ୍ତା ରେ ମା? ମା, ହେନ୍ତା ନାଇଁ ସେ ଗୋ। ମୋର୍ ବୁଆର ମୁଇଁ ଗୁଟେ ନ ଫୁଟି ରେ ମା। ଆହା। ହଏ। ମାମୁ ଗୋ, ଏ ନାଁ ମୋର୍ କୁଟିଲା ମା ଗୋଟେ ଜଟିଲା। ଉଆଁ ଦିନେ ଜନମ ମୋର୍ କରମ ଫାଟିଲା। ନାଁ ମୋର୍ କୁଟିଲା ମା ଗୋଟେ ଜଟିଲା। ଉଆଁ ଦିନେ ଜନମ ମୋର୍ କରମ ଫାଟିଲା। ମୋର୍ କାନେ ପିନ୍ଧି ଅଛେ କୁଲ କୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲିପୁର। ଏ ବାଦଲ ତରା ତରା ଜୁଗୁଲ ଜୁଗୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲିପୁର। ଏ ରେ! ସଗଲ ବାବୁ ନୁନ ଗୋ ମାଳି। ହଏ ଗୋ, ହଏ ଗୋ। ସଗଲ ବାବୁ ନୁନ ଗୋ ମାଳି। ଆହା। ପାନ ଲଗାବୁଛୁ। ସତେ କାଁ? ଇନୁ ଡାଲଗ ମୂଲ ହେଲା କାନ ପାରିକିରି ଶୁନ। ଶୁନୁଛେଁ। ଇଏ ରେ କାନା ବଡ଼ କଲେ। ହଁ, ହଁ। କାନା ବଡ଼ କଲେ। ହଏ ଗୋ। ଢୁଲିଆ ବାଣୀ ଭେଟ ପଡଲେ। ସତେ କେଁ? ଦୁହେ ଯିମା ଗୁଡ଼ି। ହଁ, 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 ହଁ। ବେଳ ଗଲା ନ ବୁଡ଼ି। ହଏ ଗୋ। ପାଏନ୍ ଗରେ ଢଲା ମା। ହଁ, ହଁ। ବାବୁ ହେବା କି ନୁନି ହେବା ଯେ ଦୁଇ ଲୋକ୍ ଧରି ଖେଲା ମା। ଆରେ ଗଡ଼ସୁଆ, ମତେ କାଁ ବୋଲିକରି କହେସ ଗୋ? ଭାଞ୍ଜି। ମା, ଭାଞ୍ଜି ମନକେ ହେନ୍ତା କହେଲେ ମୁହେଁ ପୋକ ପଡ଼ସି ଗୋ। ଏ ମା, ଭାଞ୍ଜି ବେଲେ ଗଲେ ମାମୁ ଯଦି ମନ୍ଦିରେ ପୂଜା କରୁଛେ। ହଏ ଗୋ। ତମେ ଯଦି ମନ୍ଦିରକେ ଆଇଛ ବେଲେ ପ୍ରସାଦ ନେଇ ନିଅ। ମାମୁ ଗୋ, ତମର ମନ୍ଦିରେ ଖାଲି ହେନ୍ତା ପ୍ରସାଦ ଦେସନ୍ ନ। ହେଟା ଖାକେ କୁଲେ ଧରବୁ ନ। ଉଏଁ, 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 ହେଟା ଧର। ହେତ୍କି ଦିନ ଭେଟ। ଆଗୋ, ମାମୁ ଗୋ, ମା ତୁମର ଟେରା ଟୁରିଆ ରାଉଁ ନି ସୁରା କେଁ ବୋଲୁଛି। ସତେ କେଁ, ମାମୁ ଗୋ, ଆର୍ କାଣା ଅଛେ ଜାନିଛ? ଏ ଗୁଟେ ଚାଉଳ ଗୋଡ଼ ମୋ ରାଧିକା ଗୁରି, ଓ ରାଧିକା ଗୁରି, ଓ ରାଧିକା ଗୁରି। ଆର୍ ଦେଖିଲେ ରସିଏ ପିଏ ହେବେ ରଘାରି। भालनी। ଆରେ କିଏ ହେରା ଭାଲୁଛେ? अरे जो होगा तो देखा जाएगा, प्यार करना तो डरना नहीं है ବୋଲଛେ। ହଁ। ପାଏନ୍ କେ ଭିତରେ ଜାନ୍ ହେ ତୋ ପଥର କେସେ ମାରୁଁ। ହଏ ଗୋ। ତମେ ତ ବାଣୀ ନନି ସହେଲି ଭିତରେ ତ ତମକେ ଲାଇନ କେସେ ମାରୁଁ। ମାମୁଁ ଗୋ, चाँद चाँदनी से होता है, सितारों से नहीं। चाँद चाँदनी से होता है, सितारों से नहीं। मोहब्बत एक से होता है रे गाड़सा, हजारों से नहीं गो। ଆରେ ବାସମତୀ ଚାଉଲ କେ ମଲ ମଲ କରି ଧୋନା। ହଏ ଗୋ। ତୁମର ଏନ୍ତା ଲଡ଼କି କୁ ବିଚ୍ ବଜାର ଚୁମା ମାର ମାର କେ ଛାଡ଼ ଦେନା। ତତେ ଲାଜ ନାଇଁ କୁହା। କୁକୁରା ଡଖିଆ ଥୋଡ଼ା ଥୋଡ଼ା ୟାଦ କରନା ବୋଲ। ମାମୁଁ ଗୋ, ଆର୍ କାଣା ଅଛେ ଜାନିଛ? ଏ ମା, ମୁଇଁ ଜାନଲେ ଆର୍ ତୋତେ ପଚରାତି? ବୋଲେ ନାଇଁ ଜାନି। ମୁଇଁ ତ ଜାନିଛୁ ପରଛା ଅੜଙ୍ଗିଆଟା ରେ। ମାମୁଁ ଗୋ, ଏ 16 ଯାଇରେ ମତେ ହେଲା 17, କା ହେଲା 17, କା ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ 16 ଯାଇରେ ମତେ ହେଲା 17, କା ହେଲା 17, କା ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ ବିନା ଦାନ୍ତେ ସେ କାଗୁଆ ବେଲାରି ପାନ। ସାରା ରାତି ନିଦ ନାହିଁ, ଦେଖେ ସପନ। ବିନା ଦାନ୍ତେ ସେ କାଗୁଆ ବେଲାରି ପାନ। ସାରା ରାତି ନିଦ ନାହିଁ, ଦେଖେ ସପନ। ଆର୍ ମୁହଁ ଲେଖେ ହସେ ମୁହୁର ମୁହୁର ଗୋ ଦୁନିଆ। ମୋର୍ ଚେହେରା ପୁରା ମଲେବୁ। ଏ ବାଦଲ ତରା ତରା ଝୁଲ ଝୁଲ ଗୋ ଦୁନିଆ। ମୋର୍ ଚେହେରା ପୁରା ମଲେବୁ। ଇଏ ରେ, ଗୁଦାମର ଫଟା ବସ୍ତା। ଏ ଗୁଦାମର ଫଟା ବସ୍ତା। ହଁ, ହଁ। ଇ ବାଣୀ ନନେ ବଡ଼େ ଶସ୍ତା। ହୋଇ ଗୋ ମୋର୍ ମହୁଲ ଗଛ। ନାଇଁ ବିହା ହେଇ ହେନ୍ତା ଅଛ। ସତେ କେଁ? ହୋଇ ଗୋ ମୋର୍ ସେମେଲ ଫୁଲ୍। କହ, କହ। ହସି ଦେ ଘା ମୁଲ ମୁଲ। ହସି ଯିବୁ। ହୋଇ ଗୋ ମୋର୍ ନିଆଲି ମଲି। କହ ଗୋ। ଇ ଢୁଲିଆ ହେତାକା ଘା ତୋର୍ ସାଙ୍ଗର୍ ଜୁଲି। ଦରକାର ନାଇଁ ନ ଗୋ। ଏ ମା, କିଛି ନାଇଁ, ଭିତରେ ଭିତରେ ଆଡଜଷ୍ଟ କରିଦେ। କାଁ ହେଲା ଯେ? ଆଡଜଷ୍ଟ କର ଗୋ। ମାମୁଁ ଗୋ। ମା, ସିମ୍ ଲଗାଲେ ଭାଉଚର ପକାବାର୍ କେ ପଡ଼ବା ଗୋ। କିଛି ନାଇଁ ପୁତା ଖୋ, ଯେ ଦୁଇଟା ଲଗେଇଥିବୁ ବୋଲେ ଗୁଟେ ଟାୱାର ନାଇଁ ପାଲେ ଆର୍ ଗୁଟେ ପଉଥିବା ରେ ମା, କିଛି ଅସୁବିଧା ନାଇଁ ହୁଏ। ମାମୁଁ ଗୋ, ମା, ତମେ କେନ୍ତା ମୋର୍ ନାଁ ଗାଁ ପଚରାଲ ଗୋ? ତମକେ ବି ମୁଇଁ କଥାଟେ ପଚରାମି ବୋଲୁଛେଁ। ଓ ମାଇ ଗଡ୍! କାଁ ହେଲା ଗୋ? ମତେ କାଣା ପଚରାବାରେ? କାଣା ପଚରାବା ବୋଲୁଛ? ଓଏ! ମାମୁଁ ଗୋ, ମା, ତୁମେ ମୋର୍ ବହୁକେ ଦେଖଲ କେଁ ବୋଲୁଛେଁ? ତମର ବହୁ? ଓଏ ଗୋ। ତମର ବହୁ ତ, ତମର ବହୁ ମୁଇଁ ତାର ସେଟା ବି ନି ଦେଖବାର୍ ତା। ମାମୁଁ ଗୋ, ଇ ସେଟା ବୋଲେ କାଣା ବୋଲୁଛେଁ? ତାର ସେ ଦୁଇ ଅଙ୍ଗୁଲିଆ। ବୋଇଲା? ଫଟୋ? ତାର ସେ ପାସପୋର୍ଟ ସାଇଜ। ନାଇଁ ଦେଖି। ହଏ ପୁତା। ମାମୁଁ ଗୋ, ମା, ଦେଖିଥିଲେ ବି ଠକସ। ନାଇଁ ବୋଇଲି ଯେ। ସତେ ନି ଦେଖି। ହଏ। ମାମୁଁ ଗୋ, ଇ ଭାଇ ଖେଇ କାହିଁ କେ ଗଏ ବୋଲୁଛେଁ ଗୋ? ବୁଲି ଯାଇଥିବେ। ମାମୁଁ ଗୋ, ମା, ଇ ଅନ୍ଧାର ରାତି ମୁଇଁ କେନ୍ କେନ୍ ଉରି ଯାଏସି ବୋଲୁଛେଁ। ମାମୁଁ ଗୋ, ଚେଷ୍ଟା କର୍ମା। ଭେବା ମୁହାଁ ରଇକ୍ଷା। ମାମୁଁ ଗୋ, ଏ କାହିଁ ଗଲାନ ବହୁ ବଡ଼ ଘରେ ନେଇନ ମାମୁଁ ଗୋ। ଆହା ମୋର୍ ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ମା ଦେଖିଛେ ବୋଲେ କହ ଯେ ଜିନିଷଟେ ଦେମି ଗୋ। ଏ ବୁଆ, ଜିନିଷ ବୋଲେ, ଏ ବୁଆ, ଜିନିଷ ବୋଲେ କାଣା ରେ ମା, ଜିନିଷ ବୋଲେ? ମାମୁଁ ଗୋ, ହେନ ମୋର୍ ବଉଆ ପାପଡ଼ ଛାନୁ ଛନା ଦେମି ଗୁଟେ ଯେ ଖାଇବ। ବୁଆ, ପାପଡ଼ ଖାଇଲେ ଥାପଡ଼ ହେଇଯିବୁ କେତେ। ମାମୁଁ ଗୋ, ଏ କାହିଁ ଗଲାନ ବହୁ ମୋର୍ ଘରେ ନେଇନ ମାମୁଁ ଗୋ, ଆହା ମୋର୍ ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁଁ ଗୋ, କେନ୍ତା କରିଛନ୍ ଜାନିଛ? ନେଇ ଜାନି। ଏ ଟେଡ୍ ବେଟ୍ କେ ମଲା କରି ତୁଇ ଯାଇଛୁ ପରା ବୁଲି ରେ, ତୁଇ ଯାଇଛୁ ପରା ବୁଲି। ଡହକ ବିକଲ ମନ ଗୋ, ବହୁତ ଘରେ ନେଇନ ମା, ବହୁତ ଘରେ ନେଇନ। ଡହକ ବିକଲ ମନ ଗୋ, ବହୁତ ଘରେ ନେଇନ ମା, ବହୁତ ଘରେ ନେଇନ। ଆର୍ ଚେତା ଚେତନ ମୋର ବୁଡ଼ି ଗଲାନ, ଚେତା ଚେତନ ମୋର ବୁଡ଼ି ଗଲାନ, ମାମୁଁ ଗୋ, ଆହା ମୋର ମାମୁଁ କହ ଗୋ, କହିଦେ ଗୋ, କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ମା ମୋର୍ ବୋଉକେ ଦେଖଲେ କହେବ, ତମର୍ ନନୀ ତମକେ ଖୁଜୁଥିଲେ ବଲବ ଗୋ।